ଦର୍ଶକ ବନ୍ଧୁ, ଯଦି ଆପଣ ପୁଷ୍ପା ଫିଲ୍ମ ଦେଖିଛନ୍ କି ତାର ବିଷୟରେ ଜାନିଛନ୍ ବୋଇଲେ ନିହାତି ହିସାବରେ ଚନ୍ଦନ ଗଛର କେତେ ଯେ ଭ୍ୟାଲୁ ରହିଛେ, କେତେ ଯେ ମୂଲ୍ୟ, ଇଟା ଆପଣ ଜାନି ପାରିଥିବେ। ଦେଖୁନ୍, ଚନ୍ଦନ ଗଛକେ ଚାଷ କରାଯାଇ ପାରବା। ଯଦି ଆପଣଙ୍କର ବାର କିର୍ ବଗିଚା ଅଛେ, ପାନିର ସୁବିଧା ଅଛେ, ସେ ଜାଗାରେ ଆପଣ ଆରାମସେ ଚନ୍ଦନ ଗଛ କେତେଟା ଲଗେଇ ପାରବେ, ଯେନ୍ଟା କି କେତନେ କେତେ ପୁରା ଭ୍ୟାଲୁ ହେ। ଯଦି ଆମେ ଦେଖମା, ଚନ୍ଦନ ଗଛ ଯେନ୍ଟା କି ସାଣ୍ଡାଲଉଡ ବୋଲିକିରି କୁହାହଉଛେ, ହାଇ କ୍ୱାଲିଟି ଯଦି ଆପଣ ଗଛ ଲଗଉଛନ୍ ବୋଇଲେ କେଜି 1000 ଟଙ୍କା ପୁରା, ବହୁତ କେତନେ କେତେ ତାର ଡିମାଣ୍ଡ ହେ, ଯେନ୍ଟା କି ଫ୍ରାଗ୍ରାନ୍ସ ଇଣ୍ଡଷ୍ଟ୍ରି ମାନକେ ଇଟା କେତନେ କେତେ ଦରକାର କରସି। ଆପଣ ବନେ ଗୁଡ଼ା ଗଛ ଲଗେଇଛନ୍ ବୋଇଲେ ପୁରା ଲାଖ କେଣେ କୋଟି ଟଙ୍କା ତକ୍ ହେଇଯାଉଛେ। ଦେଖୁନ୍, ଗୁଟେ ଗଛ 15ରୁ 20 ବର୍ଷ ଭିତରେ ପୁରା ହେଇଯାଏସି। ଆର୍ ତାର ମୂଲ୍ୟ ଯଦି ନିର୍ଦ୍ଧାରିତ ହେବା ବୋଇଲେ ଲାଖ ଟଙ୍କା ହିସାବରେ ଯଦି ଗଛର ବୟସକେ, ରଙ୍ଗକେ, ଶୁଷିକେ ଦେଖିକିରି ଇଟା ଗଛର ମୂଲ୍ୟ କେତେ ହେବା ସବୁ ଆକଳନ କରାଯାଏସି। ଆଜିକାଲି ବହୁତ କେ ଚାଷୀ ଇଟା କରୁଛନ୍, ଆପଣ ବି କରିପାରବେ। ଭିଡିଓ ଡେସ୍କ୍ରିପସନରେ ଆମେ ପୁରା ଫଟୋ ମାନେ ଚନ୍ଦନ ଚାରାର ଲିଙ୍କ ମାନେ ସବୁ ଦିଆ ହେଇଛେ, ସିଧା ଆପଣ ଅନଲାଇନ ମଗେଇ ପାରବେ। ସିଧା ଅନଲାଇନରୁ ଆପଣ ଚନ୍ଦନ ଚାରା ମିଲୁଛେ, ଯେନ୍ଟା କି ସିଧା ଆପଣ ମଗେଇ କରିକି ନିଜର ବାରିରେ ଚାଷ କରି ପାରବେ। ବହୁତ ବଢ଼ିଆ ହିସାବରେ ଯତନ ଯାତନ ନଉଛନ୍ ବୋଇଲେ ଗୁଟେ ଫିକ୍ସ ଡିପୋଜିଟ୍ ସାଙ୍ଗେ ପୁରା ସବୁବେଲେ ସମାନ ହେବାର ବାଗିର ହେବା। କାଟଲା ବେଲେ ଇଟାକେ ଆପଣ ଫରେଷ୍ଟ ଡିପାର୍ଟମେଣ୍ଟ ଠାନୁ ପରମିଶନ କରିକିରି ଫେର୍ ଏକା କାଟବାକେ ପଡ଼ସି। ନିହାତି ଦେଖୁନ୍, ଇଟାକେ ଆପଣ ଯଦି ବାର କିର୍ ଅଛେ ବୋଇଲେ ଇଟାକେ ଆପଣ ଅନଲାଇନ ମଗେଇ ପାରବେ। ଇ ସବୁ ମାନେ ଫଟୋ ମାନେ ଡେସ୍କ୍ରିପସନରେ ଦିଆ ହେଇଛେ, ସେ ଫଟୋକେ କ୍ଲିକ୍ କରିକିରି ସିଧା ଆପଣ ଅନଲାଇନ ମଗେଇ ପାରବେ, ଆର୍ ସେଟା ଆପଣ ଆରାମସେ ଚାଷ କରିକିରି କୋଟି ଟଙ୍କା ଆପଣ ପାଇପାରବେ।